ସବୁ ଛୁଆମାନକେ କୁନା ଚାଚା ଆରୁ ରନକ ଭାଇର ଜୁହାର। ସଭେ ଘରେ ଅଛ ତ? ଆଜିର୍ ଫେର୍ ଗୁଟେ ନୂଆ କଥାନି କହେମି। ଆଜିରର୍ କଥାନି ଯେନ୍ 14 ବରଷନୁ ତଲକେ ଯେନ୍ ଛୁଆମାନେ ଅଛନ୍, ସେମାନଙ୍କୁ ଟିକେ ଜହ ଭଲ୍ ଲାଗ୍ବା। ସମକୁ ଭଲ୍ ଲାଗ୍ବା ଯେ ସେମାନଙ୍କୁ ଆର୍ ଟିକେ ଜହ ଭଲ୍ ଲାଗ୍ବା। ଆର୍ କଥାନିର୍ ନାଁ କାଣା ଜାନିଛ? ସିଂହ ରଜା ଆରୁ ଛୋଟୁ ମୂଷା। ଆଗରୁ ତ ତମେ ଜାନିଛ, ସବୁଆଡ଼େ ବହୁତ ଜଙ୍ଗଲ ଥିଲା। ଇ ଆମର୍ ବଲାଙ୍ଗୀର ପାଖେ ମଟଖାଇ ଜଙ୍ଗଲ, ସେନ ଗୁଟେ ପିପଲ ଗଛ ତଲେ ମୂଷାମାନେ ଗୁର୍ଦୁଟେ ରହୁଥିଲେ, ତାକର୍ ପୁରା ପରିବାର ରହୁଥିଲେ। ସେଥି ଗୁଟେ ଛୋଟ୍ଟେ ମୂଷା ଥିଲା, ତାର୍ ନାଁ ହେଲା ଛୋଟୁ। ତାକେ ଛୋଟୁ ମୂଷା, ଛୋଟୁ ମୂଷା ବଲ। ତ ଇ ଛୋଟୁ ବଡ଼ାଟେ ଚଙ୍ଗଚୁଙ୍ଗିଆ। ଦିନେ କାଣା ହେଇଛେ, ସେ ଜଙ୍ଗଲର୍ ଯେନ୍ ସିଂହ ରଜା ଥିଲା, ଶିକାର କରି କରି ଗୁଟେ ବରହାକେ ଖାଏଲା ଆରୁ ତାର୍ ମହଲକେ, ବଏଲେ ମଟଖାଇ ଥି ଯେନ୍ ତାର୍ ଗୁମ୍ଫାଟେ ଥିଲା, ଯେନ ରହୁଥିଲା, ସେନକେ ଫିରୁଛେ ଆର୍ ବାଟେ ଇ ପିପଲ ଗଛଟା ଦେଖଲା। ଖରା ତ ହଉଥିଲା, ବଲାଙ୍ଗୀରେ ତ କେନ୍ତା ଖରା ଜାନିଛ। ବଏଲା କି, ଖାଇଛେଁ ତ ଟିକେ ଇ ଗଛ ତଲେ ଟିକେ ଶୁଇଦେସି ଟିକେ ବଏଲା। ଆର୍ ଆଏଁଖ ମୁଜୁନ୍ ମୁଜୁନ୍ ଶୁଇ ପଡ଼ଲା। ଶୁଇଲେ କାଣା ହେସି କି? ତୁମେ ମାରସ କାଏଁ? ସିଂହ ରଜା ଇଟା ଘୁଙ୍ଗୁଡ଼ି ମାରୁଛନ୍। ଛୋଟୁ ମୂଷା ତ ଘର୍ ଭିତରେ ଥିଲା। ବଏଲା, କିଏ ଆମର୍ ଘର୍ ବାଟେ ଏଡ଼େ ଏନ୍ତା ଘୁଙ୍ଗୁଡ଼ି ମାରୁଛେ ବୁଆ ବଲିକରି ଦେଖି ଆଏଲା। ଦେଖି ଆଏଲା ବେଲକେ ସେ ଆର୍ କାଏଁ ଜାନେ? ସେ ସିଂହ ରଜାକେ ଦେଖିଛେ ଶୁଇଛନ୍, ଉପରେ ଚଢ଼ିକରି ନାଚୁଛେ, ତାକର୍ ମେଛାକେ ବି ଟିକେ ଘିଚି ଦଉଛେ। ମୁଇଁ ତ କହିଥିଲି, ହଜହଜିଆଟା ଟିକେ ଉତ୍ପତିଆଟା ଇ ଛୋଟୁ ମୂଷା। ତ ମେଛାକେ ବି ଘିଚି ଦେଲା ଯେତେବେଲକେ ସିଂହ ରଜାର ତ ନିଦ୍ ଭାଙ୍ଗି ଗଲାନ, ଆର୍ ଗୁଟେ ଦାହାଡ଼। କିଏ ରେ ଏଟା? ହାଏଁ, ମୁଇଁ କେଡ଼େ ବଢ଼ିଆ ଥି ଶୁଇଥିଲି, ଆର୍ ମୋର୍ ନିଦକେ ଭାଙ୍ଗିଦେଲା। ତୁଇ ଏଡ଼େଟେ ଛୁଆ ମୂଷା ହେଇକରି ତୋର୍ ଏଡ଼େଟେ ସାହସ, ଫିର୍ ଇ ମଟଖାଇ ଜଙ୍ଗଲର୍ ରଜାର ନିଦକେ ତୁଇ ଭାଙ୍ଗି ଦଉଛୁ। ବଏଲେ ଆର୍ ତ ତାକର୍ ପଞ୍ଝାଥି ମୂଷାକେ ଧରଲେନ। ହଏ ରେ ମୂଷା, ତୁଇ ତ ମୋର୍ ଚଟନି ବି ନାଇଁ ହୋ, ଆର୍ ତୋର୍ ଏଡ଼େ ସାହସ ଯେ ମୋର୍ ନିଦ୍ ଭାଙ୍ଗି ଦଉଛୁ। ବଏଲେ ଆର୍ ତାହାକେ ଖାଏମି ବଏଲେ। ଇଆଡ଼େ ତ ଛୋଟୁ ମୂଷା ଥରି ହଲି ଗଲାନ, ଆର୍ ଡରେ ଗୁଲଗୁଲା ହେଇକରି କାଁ ବୋଲଛେ? ମହାରାଜ, ମୋର୍ ଭୁଲ୍ ହେଇଗଲା ମହାରାଜ, ଆର୍ ହେନ୍ତା କେଭେ ନି କରେନ। ମତେ ଛାଡ଼ି ଦିଅ ମହାରାଜ, ମୋର୍ ଜୀବନକେ ନି ମାର। ମୁଇଁ ତୁମର୍ ଦିନେ ନି ହେଲେ ଦିନେ କିଛି ହେଲେ ଗୁଟେ କାମଟେ କରମି। ତମେ ରଜା ହେଇକରି ମୂଷାକେ ମାରଲେ କାଣା ପାଏବ ମହାରାଜ? ବଏଲା, ଯେନ୍ତା ସିଂହ ରଜା ଭାବଲେ, ସତେ ତ, ମୁଇଁ ଗୁଟେ ରଜା ହେଇକରି ଇ ଛୁଆଟେ ମୂଷାକେ ମାରିକରି କାଣା ହାତ୍ ଗନ୍ଧାମି? ବଏଲେ ଆର୍ ଯା ରେ ଛୁଆ ମୂଷା, ତୋର୍ ଜାନ୍ ମୁଇଁ ବକ୍ସି ଦେଲି ଆର୍ ଛାଡ଼ି ଦେଲି ତୋତେ, ଯା। ବଏଲେ ଉଷଦର୍ ମାଡ଼େ ଛୋଟୁ ମୂଷା ବଢ଼େଟେ ଜୁହାର କଲା ଆର୍ ତାର୍ ଘର୍ ଭିତରକେ ପଶିଗଲା। ହେନ୍ତା ବଛରେ ଦୁଇ ବଛର ଗଲା ଆରୁ ସେ ଛୋଟୁ ମୂଷା ଦିନେ ଜଙ୍ଗଲେ ବୁଲୁଛେ ଆର୍ ଗୁଟେ ଆବାଜ ଶୁନଲା। ବୁଆ, ଇଟା ତ ସିଂହ ରଜାର ଆବାଜ ବାଗିର୍ ଲାଗୁଛେ। କିଏ କହେଲା? ଛୋଟୁ ମୂଷା। ଆର୍ ଆବାଜ ଯେନ୍ ଆଡ଼ୁ ଆଉଥିଲା, ସିଆଡ଼କେ ଦେଖିଗଲା। ତ କାଣା ଦେଖୁଛେ? ସିଂହ ରଜା ଗୁଟେ ଶିକାରୀର୍ ଜାଲେ ପଡ଼ି ଯାଇଛନ୍। ବଏଲା, ଆର୍ ସେ ମୂଷା ତାର୍ ଯେନ୍ ଦାଁତ ତ ଜାନିଛ, ମୂଷାର୍ ଦାଁତ କେନ୍ତା ଯେ, ଚୋରୋ, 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 ଚୋରୋ ସେ ସବୁ ସିଂହର୍ ଯେନ୍ ଜାଲ୍କେ ଦେଲା କାଟି। ତ ସିଂହ ରଜା ସେନୁ ସେ ଜାଲୁ ମୁକଲି ଗଲେ ଆର୍ ବଏଲେ, ବାଃ, ତୁଇ ଛୁଆଟେ ମୂଷା ହେଲେ ବି ତୋର୍ କେଡ଼େ କାମ୍, ତୋର୍ ଦାଁତ କେଡ଼େ ବରକସ୍ ଆଏ। ଆର୍ ଇ ତୋର୍ ଦାଁତେ ଇ ଜାଲ୍କେ କାଟି ଦେଇକରି ମୋର୍ ଜୀବନ ତୁଇ ବଞ୍ଚେଇ ଦେଲୁ। ଛୋଟୁ ମୂଷା ଗୁଟେ ଜୁହାର ଫେର୍ କଲା ଆର୍ ବଏଲା, ମହାରାଜ, ଦିନେ ତୁମେ ବି ତ ମୋର୍ ଜୀବନକେ ବଞ୍ଚେଇ ଦେଇଥିଲ, ମତେ ଛାଡ଼ି ଦେଇଥିଲ। ଆର୍ ଯେନ୍ତା ସମିଆ ପଡ଼ଲା, ମତେ ବି ତ ସେଟା ଫିରାବାକେ ପଡ଼ବା। ବଏଲା। ସିଂହ ରଜା ବଡ଼ାଟେ ଖୁସି ହେଇକରି ବଏଲେ, ଚାଲ୍ ରେ ଛୋଟୁ ମୂଷା, ମୋର୍ ପିଠି ଥି ବସ୍, ଆଏଜ୍ ତୋତେ ପୁରା ମଟଖାଇ ଜଙ୍ଗଲ ଦେଖାମି ବଏଲେ। ଆରୁ ଦୁହି ଲୁକ ଗୀତ୍ ଗାଇ ଗାଇ ଛୋଟୁ ମୂଷାର ସାଙ୍ଗେ ପୁରା ଜଙ୍ଗଲ ବୁଲଲେ। ମୋର୍ କଥାନି ଇନ ସରିଗଲା। ଆଜିର କଥାନି ଥି କାଣା ଶିଖଲା ପିଲେ? ଯେଡ଼େ ଛୋଟ୍ ହେଲେ ବି କାହାକେ ବି କମ୍ ନି ଭାବବ। ଜାନିଛ କି ନି? ସମକିରର୍ କିଛି ନା କିଛି ଗୁଣ୍ ଥିସି। ଆର୍ ତୁମେ ମାନେ ବି ଯେନ୍ ଛୁଆ ସବୁ, ସେଟା ମନୁଷ୍ ଛୁଆ ହେଇଥାଉ କି ଜୀବଜନ୍ତୁ ହେଇଥାଉ କି ଗଛ୍, ତୁମେ ତ ଜାନିଛ ତୁଲସୀ ପତର୍ ଛୋଟ୍ଟେ ହେଲେ ତୁଲସୀ ପତ୍ରର୍ କେତେ ଉଷୋ ଗୁଣ୍ କି ନାଇଁ? ଇହାଦେର୍ ସମିଆ ଥି ବୁଲଛନ୍ ତୁଲସୀ ପତର୍ ଆର୍ କାଣା କାଣା ମାନେ ଜଡ଼ିବୁଟି ଯେନ୍ ଆମର୍ ଆଡ଼େ ମିଲୁଛେ, ମିଶେଇକରି ପିଇଲେ ପରେ ଆମର୍ ଶରୀର୍କେ ବଢ଼ିଆ ଇ ବାହାରର୍ ଯେନ୍ କୋରୋନା ଭାଇରସ୍ ବାଗିର୍ ଶତ୍ରୁ ଆକ୍ରମଣ ନାଇଁ କରିପାରେ ବୋଲୁଛନ୍। ଆର୍ ଇ ଯେନ୍ କୋରୋନାର୍ ବିପଦ୍ ସମିଆ ଥି ସିଂହ ରଜା ଯେନ୍ତା ଛୋଟୁ ମୂଷାର୍ ଜୀବନଟାକେ ବଞ୍ଚେଇଥିଲେ ବୋଲି ଛୋଟୁ ମୂଷା ବି ତାକର୍ ଜୀବନକେ ବଞ୍ଚେଇ ପାରଲା। ହେନ୍ତା ଇହାଦେ ଯେନ୍ଟା ବି ଆମର୍ ଦ୍ୱାରା ହେଇପାରବା, ଆମର୍ ଯେତ୍କି ପାରମା, ଅଲଗା ଲୋକକୁ କାଁ କରି ବିପଦ୍ ସମୟ ଆଇଛେ କି ନି, ତ ସାହା ହେଇଥିମା, ସାହାଯ୍ୟ କରିଥିମା ବଏଲେ ଆମକୁ ବି କେଭେ ନା କେଭେ ସାହାଯ୍ୟ ମିଲବା ହିଁ ମିଲବା। ଘରେ ରହେମା, ସୁରକ୍ଷିତ ରହେମା। ଧନ୍ୟବାଦ।